ଆମର ନୀତିଶ ଦାଦା, ଦେବେନ୍ଦ୍ର ଦାଦା ଆଉ ସଚି ଦାଦା। ନାଇଁ, ଜାଗାରେ ଠିଆ ହେଲେ ବି ଚଲବା ଦାଦା। ମାନେ, ଆପଣମାନେ ଶୁଣିଥିବେ, ବଲିଉଡରେ ସଲମାନ ଖାନ, ଆମିର ଖାନ ଆଉ ଶାହରୁଖ ଖାନକେ ଏକା ସାରି ଦେଖବାର୍କେ ନାଇଁ ମିଲେ। ଇ ତିନ୍ହି ମୁନୁଷକେ ମୁଇଁ ଏତ୍କି ପ୍ରୋଗ୍ରାମ ଗଲିନ, ଗୁଟେ ଷ୍ଟେଜରେ ଆଜ୍ଞା କେଭେ ନା ଦେଖିଥେଇ। ଆଉ ମୁଇଁ ହେଥିର୍ ଲାଗି ବହୁତ ବହୁତ ଧନ୍ୟବାଦ ଦେମି ଇ କ୍ଲବକେ ଯେ ଇ ତିନ୍ହି ଆମର କବିଉଡ, ଯେନ୍ଟା ବରଗଡ଼ କବି ମାନଙ୍କର ଗଡ଼ ହେ କବିଉଡ, କବିଉଡର ଇ ତିନ୍ହି ଷ୍ଟାର ମାନେ ଗୁଟେ ମଞ୍ଚରେ ଠିଆ ହେଇଛନ୍, ଗୁଟେ ଆଶ୍ଚର୍ଯ୍ୟର କଥା ହେ। ଆଉ ମତେ ଟିକେ ଥଣ୍ଡା ହେଇଛେ, ମୁଇଁ ହେନ୍ତି ମାନେ ପ୍ରୋଗ୍ରାମ ନାଇଁ ଆସେ ବୋଲି ଭାବୁଥିଲି, କିନ୍ତୁ ରାଜେଶ ଭାଇ ଯେତେବେଲେ ମତେ କହେଲା କି ଦାଦା, ଇ ତିନ୍ହି ଜଣ ଅଛନ୍ ବୋଲି, ମାନେ ତିନ୍ ତିନ୍ଟା ଏଡ଼େ ମହାନ କବି କେନ୍ତା କରି କରିପାରଲ ତମେ? ତ ଯାହା ବି ହଉ, ବହୁତ ବଢ଼ିଆ ଲାଗ୍ବା। ଆଉ ସମୟ ଆଗକେ ହେଲାନ, ଆଗକେ ବଢ଼ାମା। ଆର୍ ଟିକେ ଚାହଲି ଦଉଛେଁ, ମାନେ ସାତଟା କବି ଡାକିଛନ୍ ଆପଣମାନେ।